ହ୍ୟାଲୋ, ଜୁହାର ସମସ୍ତଙ୍କୁ। ମୁଇଁ ସଞ୍ଜନା ସ୍ୱାଗତ କରୁଛେ ଆପଣମାନଙ୍କୁ ଆମ ୟୁଟ୍ୟୁବ୍ ଚ୍ୟାନେଲ୍ PGPL ବ୍ଲଗ୍କେ। ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ତ ଚାଲ ଏବେ ଷ୍ଟାର୍ଟ କର୍ମା ଆମ ନ୍ୟୁ ବ୍ଲଗ୍। ତ ମୁଇଁ ହେଇଗଲି ରେଡି ମାର୍କେଟ ଯିବାର୍ ଲାଗି। ଆଉ ରନ୍ଧା ରୁନ୍ଧି କରି ସାରିଲିନ, ହେଲେ ଭିଡ଼ିଓ କରି ନାଇଁ ପାରି, କାଁ ହେଲା ଟିକେ ହଡ଼ବଡ଼ିଆ ନା ଭିଡ଼ିଓ ନାଇଁ କରିନ, ଜଲ୍ଦି ଜଲ୍ଦି ଚକନ୍। ତ ରେଡି ହେନୁ ମାର୍କେଟ ଯିବାର୍ ଲାଗି। ହେଲେ ଆମେ କାଁ ହେଲା ଯେ ନାଇଁ ଯିବାର୍ ବେଲେ ଗୋଟେ ପାର୍ସଲ ଆସବାର୍ ଥିଲା ଗୋଲୁଙ୍କର, ତ ସେଥିର୍ଲାଗି ଆମେ ନାଇଁ ଯିବାର୍ ଜାନି। ତ ଏବେ ଆପଣମାନଙ୍କୁ ଦେଖଉଛେ ଯେନ୍ ଆଇଥିଲା ସେ ପାର୍ସଲ। ତ ଏଇଟା ଦେଖୁନ୍ ଗୋଲୁଙ୍କର ପାର୍ସଲ। ଏବେ ଗୋଲୁ ଏଇଟା ଖୋଲି ଗୋଟେ। କେତେଟା ହୋ? ଭଲ୍ ଦିଶୁଛେ। କପଡ଼ା କେନ୍ତା ଅଛେ? ଭଲ୍ ଅଛେ, ପିଓର କଟନ୍। କଟନ୍ର? ଭଲ୍। ହ୍ୱାଇଟ୍ଟା ଭଲ୍ ଲାଗଲା। ଖାଲି ପିନ୍ଧି ହେବା କେନ୍, ହେଥିର୍ ଲାଗି ଏଇଟା କରାହେଇଛି, କିଛି ନାଇଁ। ଖରାର ଲାଗି। ଛୋଟା ହେନ୍ତା ଲାଗୁଛି। ମତେ ଦେଇଦବ ନା ହେଲା। ଇ ଯେନ୍ ଦିଶୁଛେ ନା, ଇ କମ୍ପାନୀଟା ହେଲା ଆମର 2 ନମ୍ବର ୟୁନିଟ୍। ତ ଇଟା ଆମେ ମାର୍କେଟରୁ କମ୍ପାନୀକେ ଫେରୁଛୁଁ। ତ ଆମ କମ୍ପାନୀର ଫ୍ରଣ୍ଟ ଇଟା ଆପଣମାନଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ଆମର୍ କୁତୁମାନେ ଅଛନ୍, ଦେଖଲାକେ ସିଧା ଧାଇଁ ଆସୁଛନ୍। ଦେଖୁନ୍, ଗୁଲୁ ପାଖେ ପୁରା ଆସୁଛନ୍। ଦେଖୁନ୍, ଆମର୍ କମ୍ପାନୀର ମନ୍ଦିର, କମ୍ପାନୀ। ତ ଏବେ ଆମେ ମାର୍କେଟରୁ ଘରକେ ଆସିଗନୁ। ଚାଲ, ଏବେ ଟିକେ ରେଷ୍ଟ ନେମା। କାଣା କାଣା ଆନିଛେ ଯେ ଆପଣମାନଙ୍କୁ ଦେଖାମି। ତ ଆମେ ଏବେ ମାର୍କେଟରୁ ଆସ୍ନୁ, ତାପରେ ଆପଣମାନଙ୍କୁ ମୁଇଁ ଚାଲ ଦେଖାମି ମୁଇଁ କାଣା କାଣା ଆନଲି। ଏଟା ହେଲା ଶାଢ଼ୀ। ଦିଶୁଛେ ତ? ତ ଏଟା ହେଲା ଶାଢ଼ୀ। ଦେଖ। ଏଟା ଅଛି ପୁରା ସିମ୍ପଲ୍ ହିଁ ଅଛି। ଏଟା ଅଛି ଶାଢ଼ୀ ଏଟା। ଏଟା ହେଲା ବ୍ଲାଉଜ କପଡ଼ା, ଦେଖା। ଏଟା ହେଲା ଶାଢ଼ୀ, ଏଟା ହେଲା ଆମ ନନୀ ଲାଗି, ବୋଇଲେ ଆମର ଫୁଲେଇ ନନୀ ଲାଗି। ଏଟା ହେଲା ପାଉଁଜି, ମାଙ୍କର ଲାଗି ପାଉଁଜି। ଇଏ ଦେଖ, ଇଏ ହେଲା ଗାଡ଼ି, ଟ୍ରାକ୍ଟର ଗାଡ଼ି। ଟ୍ରାକ୍ଟର ଗାଡ଼ି ହେଲା ଆମର କ୍ୟୁଟ୍ କୁନୁ ବେଟା, ମାନେ ଆମର ବାବୁଙ୍କର ଲାଗି। ଆମର ବାବୁ ଗାଡ଼ି ବହୁତ ପସନ୍ଦ, ସେଥିଲାଗି ଗୋଲୁ ଆମର ବାବୁ ଲାଗି ଗାଡ଼ି କିଣି ଦେଇଛନ୍। ଦେଖ, ଗାଡ଼ି ଚଲାବା। ଆଉ ଏଟା ହେଲା କଣ୍ଢେଇ। ଏଟା ଆମର ଦୁଇଟା ଝିଅ ଅଛନ୍ ଘରେ, ଚଏସ୍ କରବେ କେନ୍ଟା କିଏ ନେବେ ଯେ। ଏଟା ଗୁଟେ। ଆଉ ଆଉ ଗୁଟେ। ତ ମୋର୍ ଦୁଇଟା ଝିଅ, ରାନୀ ଆଉ ସାନ, ତାଙ୍କର୍ ଲାଗି ଏଇଟା। ଦୁଇ ଜଣ, ଦୁଇଟା ଭିତରୁ ଯିଏ ବି ଯେନ୍ଟା ଚଏସ୍ କରବେ ନେବେ। ମୁଇଁ ଭଲସେ ଜାନିଛେଁ ଯେ ଏଇଟା ମୋର୍ ରାନୀ, ସରି, ଏଇଟା ସାନ ବେଟା ଚଏସ୍ କରବେ, ଏଇଟା ରାନୀ ବେଟା ଚଏସ୍ କରବେ। ଘରକୁ ଗଲେ ଦେଖାମି, ଯେବେ ଘରକୁ ଯିମି ସେ। ଆଉ କାଣା ଦେଖାମି? ଏଇଟା ଦେଖେଇ ଦେମି, ଆଉ କାଣା ଅଛି? ବେଲୁନ୍, ଏଟା ଖାଲି ଆମର୍ ଚିଲ୍ଲର ପାର୍ଟି ମାନକର୍ ଲାଗି, ଯିଏ ଯେ ଖେଲବେ, ଖେଲବେ। ଆଉ ବଡ଼ ପାକେଟ୍ ଆମେ ଦେଖାଲେ ନହେଲେ ମାନେ ଏନ୍ତା କଲର୍ ନାଇଁ ଥାଏ, ଅଲଗା ଅଲଗା କଲର୍ ନାଇଁ ଥାଏ, ଗୁଟେ କଲର୍ ଖାଲି ଥିଲା, ତ ଏନ୍ତାଟା ଧରି ଆନିଛୁ। ଯିଏ ଯିଏ ଯେନ୍ଟା ଚଏସ୍ କରବେ ସେଟା ନେବେ ଆଉ ଖେଲବେ। ଏଟା ଆଉ କାଣା କହିମି, ଫେୟାର୍ ଆଣ୍ଡ ଲଭଲି ପାଉଡର ଆଉ ବେବି। ଦେଖାଅ, ଦେଖାଅ। ଆଉ ଏଟା ଦୁଇଟା ଆଣିଛେଁ। ବୋଲେ ମୁଇଁ ନି ଆନବାର୍, ତ ଗୋଲୁ କିଣି ଦେଇଛନ୍ ମତେ। ଏଟା ଗୋଲୁ କିଣି ଦେଇଛନ୍ ମୋର୍ ଲାଗି ଟି-ସାର୍ଟ। ଏଇଟା ଗୁଟେ ମୋର୍ ଲାଗି। ତ ଆମର୍ ଗାଁ ଆଡ଼େ ତ ଏନ୍ତା ନି ଚଲେ, ବୋଲେ ଆମେ ନି ପିନ୍ଧୁ, ଆମେ ଗାଁରେ ରହେସୁଁ ଯେ ଆମେ ଶାଢ଼ୀ ଏକା ପିନ୍ଧସୁଁ। ତ ଇନେ ଚଲସି ତ ଏଇଟା ମାନେ, ତ ଇନେ ମୁଇଁ ଡ୍ରେସ୍ ପିନ୍ଧୁଛେଁ, ଟି-ସାର୍ଟ ମାନେ ପିନ୍ଧୁଛେଁ। ମୁଇଁ ଯେବେ ବି ଘରକେ ଯିବି, ଆପଣମାନେ ମତେ ଶାଢ଼ୀରେ ଖାଲି ଦେଖିବେ। ସୋ ଦେଖୁନ୍, ଏଇଟା ଗୋଲୁ ଦୁଇଟା କିଣି ଦେଇଛନ୍ ମୋର୍ ଲାଗି। ନାଇଁ ନାଇଁ କହୁଥିଲି, ହେଲେ ଏବେ ଖରା ମାସ ଅଛି ତ ସେଥିର୍ଲାଗି ଚାଲ କିଣ ପିନ୍ଧ। ଆଜି ସପିଂ ଏତେ ନୁ, ବେଶୀ ନାଇଁ, ସେଟା ଘରକେ ଯିବେ। ମାନେ କାଲକେ ଭାଇ ଆଉ ମୋର୍ ଭାଇ ଘରେ ଯିବେ, ମାନେ ଆମର୍ ମଝିଆ ଭାଇ ଆଉ ମୋର୍ ଭାଇ ଘରେ ଘରକୁ ଯିବେ, ସେଥିର୍ଲାଗି ଏଇଟା କିଣିଛୁ ଆମ ଛୁଆମାନଙ୍କର ଲାଗି କିଛି କିଛି। କାଣା କହିମି କୁହ, ଡ୍ରେସ୍ ଯଦି କିଣିଦେବ ନା ଆମର୍ ରାନୀ ସନାମକେ, ତ ମୁଁ ଡ୍ରେସ୍ କାଇଁ କିଣିଦେଲ, କଣ୍ଢେଇଟେ ନେଇ ଆଣିଦେଲ କହେସନ୍। ସେଥିର୍ଲାଗି ଏଇଟା ଦୁଇଟା କଣ୍ଢେଇ, ଆମର୍ ବାବୁର ପସନ୍ଦ ଗାଡ଼ି, ସେଥିର୍ଲାଗି ଗାଡ଼ି। ଆଉ ମା ପାଉଁଜି ଟିକେ କହୁଥିଲେ ତ ସେଥିର୍ଲାଗି ଯେବେ ଭଲସେ ଟିକେ ଏଇଟା କରମି ତ ମାକେ ଆର୍ ଭଲ୍ ପାଉଁଜି କିଣି କରି ଦେଖାମି, ମାନେ ରୂପାର, ତ ଆପଣମାନଙ୍କୁ ଦେଖାମି। ଏବେ ଏଇ ପାଉଁଜି ଆଡଜଷ୍ଟ କରିଦେଇଛନ୍। ଓକେ।